ବ୍ୟାଚଲର ତ ନାଇଁ, ପହଲା ପିଲା ମାନେ ପୁଅ ପିଲା ହେବାରଟା ହିଁ ଖରାପ ଆଏ। ସଭେ ଭାବସନ୍ କି ଟୁକେଲ ଘରେ ଜନମ ହେଲେ ଖରାପ ହଉଛନ୍। କ୍ୟା ଖରାପ? ଟୁକେଲ ଜନମ ହେଲେ କାଁ ବୋଲସନ୍ ଜାନିଛ? ତମର ଘରେ ଲକ୍ଷ୍ମୀ ଜନମ ହେଇଛେ ଦେଖଲୁ ବୋଲସନ୍। ଆଜ୍ ତକ୍ ପିଲା ଜନମ ହେଲେ କିଏ କହେଲାନ ନାଇଁ ବୋ, ତମର ଘରେ ବିଷ୍ଣୁ ଜନମ ହେଇଛେ କି ଶିବ ଜନମ ହେଇଛେ ବୋଲି। ଆମର ପିଲାମାନଙ୍କର ଇଜ୍ଜତ ହିଁ ନାଇନ ଭାଇ। ଆମେ କାଁ କରି ଜନମ ହେଇଛୁ ଜାନିଛୁ? ତାମୁଲନାଡୁ ଯିବାର ଲାଗି। ଭାଇ, ସତ୍ କଥା କହୁଛେଁ, ପହଲାରୁ ଯେତେବେଲେ ଛୋଟ ଥିଲି, ଇସ୍କୁଲେ ଲେଖା ହଉଥିଲା, "ସଭିଏଁ ପଢ଼ନ୍ତୁ, ସଭିଏଁ ବଢ଼ନ୍ତୁ।" ମାନେ ସଭେ ପଢ଼ ଆର୍ ସଭେ ବଢ଼। ଭାଇ, ଏଛେନକା ଲେଖା ହଉଛେ, "ବେଟି ପଢ଼ାଓ, ବେଟି ବଚାଓ।" ଆର୍ ବେଟା ମାନେ କାଁ କରବେ? ଆମେ କାଁ କରି ଜନମ ହେଇଛୁ, ମୁଇଁ ବୁଝି ନାଇଁ ପାରବାର୍। ବିଶ୍ୱାସ କର, ମତେ ତ ଗାଏ ଗାଏ ଲାଗ୍ସି କି ମୋର୍ ମା ଖାଲି ମତେ ପଙ୍ଖା ସଫା କରବାର୍ ଲାଗି ଜନମ କରିଛେ କାଁ ବୋଲି ଭାବସି ଗାଏ ଗାଏ। ହଁ ଭାଇ, ଭଲ୍ ଟୁକେଲଟେ ଯଦି ତମର ଅଞ୍ଚଳ ଥି ଥିବା ବୋଲେ ମୋର୍ ଇନଷ୍ଟାଗ୍ରାମ ଆଇଡି ଥି ମେସେଜ କରବ ତ ପ୍ଲିଜ। ଦେଖ ବୋ। ନାଇଁ, ଆଁ? କାଁ ବିହା ନାଇଁ ହେଇପାରେ ବୋଲଛୁ? ଓ, ଆଗରୁ ବିହା ହେଇଯାଇଛେ ବୋଲଛୁ? ବେଲେ କାଣା ଗୁଟେ ବିହା ହେଇଥିଲା, ଆଉ ଗୁଟେ ବିହା ହେଇ ନାଇଁ ହୁଏ? ବେଲେ ମୋର୍ ପାଖେ ଗୁଟେ ବାଇକ୍ ଥିଲା, ମୁଇଁ କାଣା ଆଉ ଗୁଟେ ବାଇକ୍ ଘିନି ନାଇଁ ପାରେ କାଁ? ହଁ, ହେନ୍ତା ଆଏ ଭାଇ। ତ ମୁଇଁ କାଣା କାଁ, ଆକ୍ଚୁଆଲ ମୁଇଁ ବର୍ତ୍ତମାନ ବିହା ହେବାର୍ ଲାଗି ମେନ୍ ଗୁଟେ ଜିନିଷଟେ ହେଲା କାମ କରବାର୍ କଥା। ପିଲା ଏଛେନକା, ଆଗ କାଲେ ତ ପଚରଉଥିଲେ ଜମିନ ପଦର କେତେ ଏକର ଅଛେ, ଏଛେନ୍ ପହେଲା ପଚରଉଛନ୍ ପିଲା ଦରମା କେତେ ପାଉଛେ ବୋଲଛନ୍। ବେଲେ ମୋର୍ ତ ଚାକରି, ମୁଇଁ କାଣା କହେମି, ମୁଇଁ କାମର ସୁଯୋଗ ଲାଗି ହିଁ ଆଇଛେଁ, ଗୁଟେ କାମଟେ ଖୋଜି ଆଇଛେଁ। ଆଉ ମୋର୍ ସାଙ୍ଗେ ଆଉ ଜଣେ କଳାକାର ଆଇଛନ୍, ତାଙ୍କୁ ଟିକେ ଜୋରସୋର ତାଲି ମାରିକି ସ୍ୱାଗତ କର୍ମା, ମିଷ୍ଟର ମୋହିତ ଭାଇ। ତାଙ୍କୁ ବି ଗୁଟେ ଏନ୍ତାଟା ଦିଅ, ଯେନ୍ତା କଥା ଲାଗି ପାରସନ୍ ଟା। ହଁ, ଦିଆ ହେଇଛେ କାଁ? ଦେଖ, ଅନ୍ ଅଛେ କି? ହାଁ? ଯେ ଶୁନ ତ। ହଁ। ଇଣ୍ଟରଭ୍ୟୁଟା ତୁଇ ଦେଇଛୁ? ଇଟା କାଁ ହେଲା, ମତେ ଭଲ୍ ପାଉଛେ କେଁ, ଏନ୍ତା ସିଗ୍ନାଲ ଦଉଛେ ଯେ? ଚେଁ, ଚେଁ ବୋଲଛେ। ମୁଇଁ ଏନ୍ତା ଉଦୁରଚା ଭଲ୍ ନାଇଁ ପାଏ ମୁଇଁ। ମୁଇଁ ଯାହାକେ ଭଲ୍ ପାଏମି, ତାର କଲଜା ଚିନ୍ ଚତର ହେଇଯିବା। ହଁ, ବ୍ରେକଅପ୍ ହେଲେ ବି ଭାବୁଥିବା କି କାଏଁ କପ୍ଟେ ହେଲା ବୋଲି ମତେ। ବୁଝଲୁ କି ନି ଭାଇ, ଯେନ୍ ପିଲାମାନେ ଇ ଟୁକେଲ ମାନଙ୍କର ଫିଲ୍ଟର ଲଗା ଫଟୋ ଦେଖିକିରି ଭଲ୍ ପାଉଛ, ତାହାକୁ ମୁଇଁ ଗୁଟେ ଜ୍ଞାନଟେ ଦଉଛେଁ, ଲେଖିକିରି ରଖିଥ। ଇ ଟୁକେଲ ମାନଙ୍କର ଫେସବୁକ ଡିପି କେ ଦେଖିକରି ନାଇଁ ଫସବ, କାଁ କରି ବେଲେ ୟୁରିଆ ସାର ବି ଦୁରିଆ ନୁ ଚିନି ଲେଖେ ଦିଶସି। ପାସ୍କେ ଯିବୁ, ଖାଇଦେବୁ ଫାକେ, ମରିଯିବୁ। ବୁଝଲୁ କାଁ? ତ ମୁଇଁ ତମର ମାନଙ୍କର ଭଲ୍ ଲାଗି କହିଦେଲି ଯେ ଇଟା ତ ମନୁଷଟିଆ କି ପିଲରଟିଆ ଯେ କେନ୍ତା କରି ହେଲେ ଜାନବୁ, ଏଡ଼କିଟି ଅଛେ, ମାଇକ୍ରୋଫୋନ ଏଡ଼କିଟି। ଧମକେଇ ଦେଲେ ମରିଯିବା କାଁ ବୋଲଛେଁ ମୁଇଁ ଦେଖେ। ସେ ହଁ ଯେ, ହଁ ଯେ, ଶୁନ ତ। ହଁ। ମୁଇଁ ଶୁନିଛେଁ ତୋର ପୁରା ବହୁତ ଟ୍ୟାଲେଣ୍ଟ ଅଛେ। ଟ୍ୟାଲେଣ୍ଟ ତ କେତନି କେତେ। ଟ୍ୟାଲେଣ୍ଟ ତ ମୋର୍ ପାଖେ ଏତେ ଅଛେ ଯେ ମୋର୍ ବାପା ବୁଧବାର ବଜାରେ ବସେଇକିରି ବିକସି। ବିଶ୍ୱାସ କର, ମୋର୍ ଟ୍ୟାଲେଣ୍ଟ ଏତ୍କି ଅଛେ, ମୁଇଁ କେନ୍ସି ନନ୍ତା ଝୁଟେ ହେସି ବେଲେ ମୋର୍ ଦେହୁ ରକତ ନାଇଁ ପଡ଼େ, ଦୁଇ ତିନିଟା ଟ୍ୟାଲେଣ୍ଟ ପଲେଇ ଯାଏ। ଆଚ୍ଛା, ଠିକ୍ ଅଛେ। ହଁ। ତୋର ଟ୍ୟାଲେଣ୍ଟ ଟିକେ ଚେକ୍ କର୍ମା। ହଁ, କର। ଶୁନ ତ, ହଁ। ମୁଇଁ ତୋତେ ତିନିଟା କ୍ୱେଶ୍ଚନ ପଚରାବି, ହଁ। ତାର ଆନ୍ସର ଦେବୁ। ହଁ, ପଚରା, ତୋର କାଣା ଗୁଟେ ଅଛେ, ତୁଇ ବି ଗୁଟେ ପୃଥିବୀର ଲାଷ୍ଟ ମନୁଷ ଆଉ ତୋର ଲେଖେ କପି ତ ଆଉ ନାଇଁ ଥିବେ ଲେଖେ ଲାଗୁଛେ। ମୁଇଁ ତ ସରକାରକୁ କହେମି କି ଯେନ୍ତା 500 ଟଙ୍କି, 1000 ଟଙ୍କି ବନ୍ଦ କଲେ, ଏନ୍ତା ମୁହୁଁ ବି ବନ୍ଦ କର। ଇଟା ମାର୍କେଟ ଥି ଏନ୍ତା ମୁହୁଁ ପହେଲ ଯେନ୍ ଦେଖ ନ, ମୁହୁଁ ଖାଲି ଇତାର ଦେଖ, ସିଙ୍ଗଡ଼ା ଥି ଚନା ଜୁଲ ଝିଟି ଦେଇଛନ୍ ବଲବୁ। ଆର୍ ଦାଢ଼ି କେନ୍ତା ରଖିଛେ ଦେଖ ନ, ଖାଇଛେ ଯେ ଲଟକିଛେ କାଁ ବଲବୁ। ହଁ ଯେ ଶୁନ ତ। ହଁ। ଆଚ୍ଛା, ମତେ ଗୁଟେ ଜିନିଷ କହ। ହଁ। ବସ୍‌ର ଡ୍ରାଇଭର, ହଁ, ଆଉ କଣ୍ଡକ୍ଟର ଭିତରେ ଫରକ କାଣା ଅଛି? ବସ୍‌ର ଡ୍ରାଇଭର ଆଉ କଣ୍ଡକ୍ଟର ଭିତରେ ଫରକ କାଣା ଅଛି? ହଁ। ଦେଖ, ବସ୍‌ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ଫରକ ଇଟା ଯେ, ଯଦି ବସ୍‌ର କଣ୍ଡକ୍ଟର ଶୁଇ ପଡ଼ବା, ହଁ, ବେଲେ କାହାରି ଟିକେଟ କାଟି ନାଇଁ ପାରେ। ହଁ, କଣ୍ଡକ୍ଟର ଶୁଇଲେ ଆଉ ଟିକେଟ କାଟବା କାଁ? ହଁ, ହେଟା ତ ସତ୍। ଯଦି ବସ୍‌ର କଣ୍ଡକ୍ଟର ଶୁଇ ପଡ଼ବା, କାହାରି ଟିକେଟ କାଟି ନାଇଁ ପାରେ। ଆର୍ ଯଦି ଆଲମାଲ ଡ୍ରାଇଭର ଶୁଇ ପଡ଼ବା, ବେଲେ ସମସ୍ତଙ୍କ ଟିକେଟ ଥରକେ କଟବା। କେନ୍ତା? ଏବେ ଡ୍ରାଇଭର ଶୁଇବା ବେଲେ ତ କେନଡେ ଗୁଟେ ଆକ୍ସିଡେଣ୍ଟ ହେବା ନା ବୋଲେ ବଇଥିବୁ ବୋଲେ ନା ପାର ହଉ। ହଁ। ଆଉ ହେନର ଲାଗି କାଣା ତୁଇ କେନ ରେଲୱେ ଟିକେଟ କଟାତୁ କାଁ? ଯେ ଶୁନ ତ। ହଁ। ଆମର୍ ପୃଥିବୀରେ। ଆମର୍ ପୃଥିବୀରେ, ହଁ। ଆମର୍ ପୃଥିବୀରେ। ତମର ପୃଥିବୀ ଗୁଟେ ରଖିଛୁ କି? ପୃଥିବୀରେ। ସମସ୍ତଙ୍କର ପୃଥିବୀ ହେ। ହଁ, ସମସ୍ତଙ୍କର ପୃଥିବୀରେ। ହଁ। ନାରୀ ମାନେ ନି ଥିଲେ, ହଁ, ଆମେ ପୁରୁଷ ଗୁରା କେନ୍ତା କରତା? ଇଟା ଗୁଟେ ବି ଭଲ୍ ପ୍ରଶ୍ନଟିଏ, ଲେଡିଜ ମାନେ ନାଇଁ ଥିଲେ କେନ୍ତା କରତା? ନାଇଁ, ପହଲା ତ ଇ ପିଲାମାନଙ୍କର ଅସୁବିଧା ହେତା। ଭଲ୍ କାହାକେ ପାଏତୁ? ଯଦି ପୃଥିବୀ ଥି ଟୁକେଲ ମାନେ ନାଇଁ ଥିଲେ, ତୁଇ କାଣା ଗଛ ଖୁଟକେ ଭଲ୍ ପାଏତୁ କାଁ? ଅସୁବିଧା ଇଟା ହେତା, କିନ୍ତୁ ନାଇଁ, ସୁବିଧା ବି ହେତା ବୋ। ପୃଥିବୀରେ ଟୁକେଲ ମାନେ, ମାନେ ନାରୀ ମାନେ ନାଇଁ ଥିଲେ ସୁବିଧା ବି ହେତା। ଆର୍ ସୁବିଧାଟା ଇଟା ହେତା ଯେ ଆମକୁ ପେଣ୍ଟ ସାର୍ଟ ପିନ୍ଧବାର୍ କେ ନାଇଁ ପଡତା। ଆମେ ଉଲଗ୍ନ ହେଇକରି ବୁଲତା। ଆଏ, ବୁଝ। ଆଏ, ଅଛେ, ଟ୍ୟାଲେଣ୍ଟ ଅଛେ ନା ମୋର୍। ଟ୍ୟାଲେଣ୍ଟ? ଶୁନ ତ, ହଁ। କେବେ ଆମେରିକା ଯାଇଛୁ? ଆମେରିକା ଯାଇଛୁ ବୋଲେ କାଣା? ଆମେରିକା ରିଟର୍ନ ଆଇବ ମୁଇଁ। ତୋର ତୁତଲା ଦେଖିଲେ ନି ଲାଗବାର ବୋ, ତୁଇ ଆମେରିକା ଯାଇଥିବୁ ମେଦା। ଏନ୍ତେ ତ ମକଡା ବାଗିର ଦିଶୁଛୁ। ହେଁ? ଇତାର ତୁତଲା କେ ଦେଖ ଆଉ ଆମେରିକା କେ ଦେଖ, ଲାଗୁଛେ ଇ ଯାଇଥିବା ବୋଲି? ଶୁନ ତ। ହଁ। ଜୋର ସେ ନାଇଁ କିଲ୍ଲା, ଏତ୍କିରେ ଜୀବନ ଥିବା ମରି ମୁରା ଯିବୁ, କଲେ କଲ କ। କେଡ଼େ ଟେ ଜୀବନ କେଡ଼େ ତୁନୁ କିଲ୍ଲୁଛେ, ବଏଲର କୁକୁଡ଼ା ଟାକର ଜୀବନ ଥିବା। ଧମକେଇ ଦେବୁ, ଏନୁ ସାଁସ ନେଇ ନାଇଁ ପାରେ, ପଟନୁ ମରିଯିବା। ଆରେ କେଡ଼େ ତୁନୁ କିଲ୍ଲୁଛେ। ମୁଇଁ ଆମେରିକା ଯାଇ ନାଇଁ ପାରେ, ମୁହୁଁ ଦେଖିକରି କାଣା ଆମେରିକା ଯିବି? ହେନ୍ତା ତୁଇ ଦେଖଲା ବେଲେ, ତୋର ମୁହୁଁ କେ ଦେଖଲା ବେଲେ ତ ତୁଇ ଏଛେନ୍ କେନ ଗୁଟେ ଚରୁଥିବାର କଥା। ହେନ୍ତା କେନ୍ତା ମୁଇଁ ଚରୁଥିବି? ମୁଇଁ କାଁ ଗାଏ ବଲଦ ଆଏ ଚରବି? ତୁଇ ତ କହୁଛୁ ମୁଇଁ ଗାଏ ବଲଦ ଆଏ ବୋଲି। ହେଇଥିବୁ। ଆଚ୍ଛା, ଶୁନ ତ। ହଁ। ତାର ମାନେ ତୁଇ ଆମେରିକା ଯାଇଛୁ? ଆମେରିକା ଯାଇଛେଁ। ବେଲେ ଆମର ଭାରତ ଆଉ ଆମେରିକା ଭିତରେ, ହଁ, ଫରକଟା କାଣା? ଭାରତ ଆଉ ଆମେରିକା ଭିତରେ ଫରକ ତ ଅଛେ ଗା ଦେଖ। ଭାରତ ଆଉ ଆମେରିକା ଭିତରେ ଫରକ ଅଛେ। ଆମେରିକା ନ ମୁଇଁ ପାଖାପାଖି 50 ଦିନ ରହିଛେଁ। ତ ଫରକ ଇଟା ଅଛେ ଯେ ଦେଖ, ଭାରତ ଆଉ ଆମେରିକା ଭିତରେ ଫରକଟା ଇଟା ଯେ ଆମର ଭାରତରେ ଝାଡା ଗଲେ ଛୁଟସନ୍, ଆମେରିକାରେ ଝାଡା ଗଲେ ପୁଛସନ୍। ହଁ, ସେନ ଲାଟ୍ରିନ୍ ବାଥରୁମ ନ ପାଏନ୍ ନାଇଁ ଆସେ, ଟିସୁ ପେପର ରଖିଥିସନ୍। ଶଲେ ଲେଚରୁ ମାନେ। ଛି! ମୁଇଁ କହେଲି, ନାଇଁ ରେ ବୁଆ, ମୁଇଁ ପିଓର ଭାରତୀୟ ଆଏଁ ବଏଲି। ଏୟାରପୋର୍ଟ କେ ପହଞ୍ଚଲି କି ମଗ ଆର୍ ବାଲ୍ଟିନ ଟେ ଘିନଲି। ଚାଲ ଯାହିଁ ଯିମା, ଚାଲ ଓକେ ଆଏ ବଏଲି। ଭାଇ, ଇଟା ଗୁଟେ କଥା ତତେ କହି ଦଉଛେଁ, ଜାନିଥା, ତୁଇ କେତେବେଲେ ପରୀକ୍ଷା ଦେଇ ପଡଲେ ଲେଖବୁ। ଆଜକାଲି ଯେନ୍ ଇ ସରକାର ଆମକୁ ଯେନ୍ ପାଇଖାନା ଦଉଛନ୍, ସରକାର ଗା ସମସ୍ତଙ୍କର ଘରେ ଘରେ ପାଇଖାନା ନାଇଁ କହୁଛନ୍ କେଁ ସରକାର, ତମେ ଖ କି ନାଇଁ ଖ, ହଗ ସଫିସିଏଣ୍ଟ ବୋଲଛନ୍। ଆଉ ସେଥିର୍ଲାଗି ଗୁଟେ ଗୁଟେ ପାଇଖାନା ଦଉଛନ୍। ଆରେ ଏଡ଼କିଟେ ପାଇଖାନା ଦଉଛନ୍ ରେ ଭାଇ, ଭିତର ଢୁକି ଗଲେ କିନ୍ଦରି ନାଇଁ ପାରୁ। ସେ ପାଇଖାନା କେଡ଼େଟେ ଦେଖୁଛୁ ତ, ଭିତର ଢୁକି ଗଲେ କିନ୍ଦରି ନାଇଁ ପାରୁ। ତୋର ଲେଖେ ଭାଲ କିନ୍ଦରି ପାରବେ, ବାକି କିଏ ଯଦି ସାଇଜ ଥିବା ତ ବିଚରା କେ JCB ଥି କାଢ଼ବାର୍ କେ ପଡ଼ବା। ଆଚ୍ଛା, ତତେ ଯଦି କାର୍ଯ୍ୟକ୍ରମ ଲାଗବା ବେଲେ ଏନ୍ତା ପାଏନ୍ ଧରବୁ ଆର୍ ପଚଡ଼ିଆ ଢୁକବୁ। ଆରାମ ସେ କାର୍ଯ୍ୟକ୍ରମ ସାରବୁ ଆଉ ଆଗଡ଼ିଆ ବାହାରବୁ। ଆଚ୍ଛା, ଠିକ ଅଛେ, ସମସ୍ତଙ୍କର ପେଟ ତ ଠିକ ନାଇଁ ଥାଏ ନା। କିଏ ଭାଲ ବିଚରା ତେଲ ମସଲା ଜହ ଭାଲ ଖାଇ ଦେଇଥିବା, ତାରଟା ପିଚକାରି ମାରୁଥିବା, ସେ କେନ୍ତା କରବା? କାଁଥି କଲର ନାଇଁ ହେଇଯାଏ? ତ ମୁଇଁ ସରକାରକୁ ଅନୁରୋଧ ଟେ କରୁଛେଁ କି ବନେ 20 ବାଇ 20 ର ଗୁଟେ ଲାଟ୍ରିନ୍ ଦିଅ ଯେ ଆମେ କିନ୍ଦରି ବୁଲି କରି ହଗି ପାରମା। କାଁ ବୋଲୁଛ? ଆଚ୍ଛା ଦେଖ, ମୁଇଁ ଖାଲି ଇଟା ନାଇଁ କହେବାର୍ କି ଆମେ ପିଲାମାନକୁ ତାର ମାନେ କେତେ ହୀନ ଦୃଷ୍ଟିରେ ଦେଖା ହଉଛେ ଭାଇ। ତୁମକୁ ମାନକୁ କାଣା କହେମି ରେ, ତୁମକୁ ମାନକୁ କହେମି ବେଲେ କାଲୁ ଟ୍ରେନ ଥି ମାଗି ପଲାବୁ, ଜାନଛୁ? ପିଲା ହେବାଟା କେତେ କଷ୍ଟକର ଆଏ ଜାନଛୁ? ହଜବେଣ୍ଡ କହେସନ୍, ହଜବେଣ୍ଡ କାଁ କରି କହେସନ୍ ଗୁହାତା ମାନକୁ ଜାନଛ? କାଁ କରି ବେଲେ ସେ ହସି ହସି ବ୍ୟାଣ୍ଡ ବଜେଇ ବଜେଇ ଯାଏସି ବରାତି। ଆର୍ ଯେତେବେଲେ ତାର କନିଆ ଆଏସି, ତାର ହସବାର୍ ଥି ପୁରା ବ୍ୟାଣ୍ଡ ବାଜି ଯାଏସି। ଭାଇ ବିଶ୍ୱାସ କର, ବିହା ହେଲାର 6 ମାସ ପରେ ମୁଇଁ ବୁଝିଗଲି ସଂସାର ମୋହ ମାୟା ଆଏ। ମୋହ ମାୟା ଛଡ଼ା କିଛି ନୁହେଁ, ସିରିୟସଲି। ଆଏ କି ନି? ବିହା ହେଲୁନ କି ସୋଚ କହୁଛୁ ବୋ କୁକୁର ମୁହାଁ? ଆଁ? ମୁଇଁ ବିହା ହେଇଛେଁ, ମତେ ପଚରାବ? ଆଁ? ଜାନଛୁ, ଜବ ତକ କନିଆ ନାଇଁ କହେବା, ବାଲ କାଟି ନାଇଁ ପାରୁ, ଏନ୍ତା ଗୁଟେ ହେସି କାଁ କହ ତ? କିଏ କିଏ ସୁଟିଂ କରୁଛନ୍, ନାଇଁ ଛାଡ଼ବ, ମୋର କନିଆ ଡିଭୋର୍ସ ଦେଲେ ତୁମର ନାତି କେସ୍ କରମି। ହଁ, ମୁଇଁ କହି ଦଉଛେଁ ଆଗରୁ। ହଁ, ମୋର କନିଆ ମତେ ପୁରା ମାନେ ମତେ କହେଲା କି ପିଲା ଯଦି ବିହା ନାଇଁ ହେବା ବେଲେ ମହରା ଖାଇଦେମି ବଏଲା। ମୁଇଁ ଡରି ଗଲି। ପରଦିନ କର୍ଲା ଭାଜିଥିଲୁ ଯେ ନାଇଁ ଖାଏ, ପିତା ଲାଗ୍ସି ବୋଲୁଥିଲା। ଇ କର୍ଲା ନାଇଁ ଖାଏଲା ଆର୍ ମହରା ଖାଇଥିତା କାଏଁ କହ ତ? ମୁଇଁ ଫାନ୍ଦେ ପଡି ଯାଇଛେଁ। ବିହା ହେବାରଟା ଭାଇ ଗୁଟେ ତାର ମାନେ ଗୁଟେ ଯୁଦ୍ଧ କ୍ଷେତ୍ର ସାଙ୍ଗେ ସମାନ ଆଏ। ବିହା ହେବାର ପୂର୍ବରୁ ଯିଏ ଥିସି ହିରୋ ନମ୍ବର 1, ବିହା ହେଲା ପରେ ହେଇଯାଏସି କୁଲି ନମ୍ବର 1। ଓ, ବେଲେ ତାର ମାନେ ତୁଇ ବିହା ହେଲୁନ? ତାର ମାନେ ତୁଇ ବିହା ହେଲୁନ ବୋଲେ କାଣା? ଗୁଟେ ବିହା ହେଇଛେ ଯେ ଟିକେ ଆଉ ଗୁଟେ ହେତି କାଁ ବୋଲଛେଁ। ଶୁନ୍ ତ। ମୁଇଁ ଏନ୍ତା ସେ ଜାତକ ଦେଖାଲି ଯେ କହେଲା ତୋର ଭାଗ୍ୟେ ତିନଟା କନିଆ ଲେଖା ହେଇଛେ ବୋଇଲା ଯେ ମୁଇଁ ସିରିୟସ। ମୁଇଁ ଭାବୁଛେଁ ଗୁଟେ ତ ହେଲାନ, ଆର୍ ଯୁଡ଼େ ଯେନ୍ତା ହେଲେ ଯୁଗାଡ଼ କର୍ମା ବୋଲଛେଁ। ତୋର କିଏ ଚିହ୍ନା ଜୁନାର ଅଛନ୍ କାଁ? ଶୁନ୍ ତ। ହଁ। ମୋର୍ ଶାଲୀଟେ ଅଛେ, ବିହା ହେବୁ କେ? ଶାଲୀଟେ ଅଛେ? ହଁ। କେତେ କହୁଛେ? କାଏଁଟା ହେଲା ଯେ କେତେ କହେବା? ସରି, ମାନେ ବିହା ବାଲି ମାନେ କେନ୍ତା ପିଲା ଖୋଜୁଛେ ବୋଲଛେ? ଶୁନ୍ ତ। ହଁ। ତୋର୍ ଥୁତନା ଦେଖଲେ ମତେ ନି ଲାଗବାର ଯେ ସେ ତୋତେ ବିହା ହେବା ବୋଲି। ମୋର୍ ଥୁତନା ଟିକେ କଲିଆ ହେଇଯାଇଛେ ବୋଲି ମତେ କେତେ ଲୋକ୍ କମେଣ୍ଟ ମାରୁଛନ୍ ଜାନିଛ? କି ତୁଇ କଲିଆ ହେଇଗଲୁ, କଲିଆ ହେଇଗଲୁ। ଆରେ, ମୁଇଁ ମୋର୍ ମା କେ କହୁଥିଲି, ମୁଇଁ ପେଟେ ଥିଲା ବେଲେ ଫେୟାର ଆଣ୍ଡ ଲଭଲି ଟିକେ ଖାଇ ଦେଇଥିତା ବେଲେ ମୁଇଁ ପୁରା ଦଗ ଦଗ। ମୋର୍ ମା ଗହମ ବରା ଖାଇଦେଲା, ମୁଇଁ କଲା ପଡ଼ିଗଲି, ମୁଇଁ କାଁ କରି ପାରମି କହ? ହଁ ଯେ, ଶୁନ୍ ତ। ହଁ। ଯଦି ତୁଇ ମୋର୍ ଶାଲୀ କେ ଯଦି ବିହା ହେଲୁ, ହଁ, ବେଲେ କଲିଆ କଲିଆ ଛୁଆ ଗୁହୁଡ଼େ କରବ ନା, କ୍ୟୁଟ କ୍ୟୁଟ ଟା। କଲିଆ କଲିଆ ଛୁଆ ଗୁହୁଡ଼େ କରବା ବେଲେ କାଣା କୁକୁର ଛୁଆ ଲେଖା ଜନମ କରବା କି କାଣା? ତୋର୍ ଶାଲୀ ଆଏ କୁକୁର ଆଏ ହେଟା। ହାଁ? ଯେ ଶୁନ୍ ତ, ତୋର୍ ଶାଲୀ ମତେ ବିହା ହେବା ତ? ଶୁନ୍ ତ, ହଁ। ମୋର୍ ଶାଲୀ କହେସି, କାଁ ବୋଲା? अपने अपने पापा की परी है। ତୋର୍ ଶାଲୀ ପାପା କି ପରୀ ହେଲେ ମୁଇଁ ବି ମୋର୍ ବୁଆର୍ ପରଖା ହେଁ। ଆରେ ମୁଇଁ କାଣା ମୋର୍ ବୁଆର୍ ପରଖା ନୁହେଁ କାଁ? ମୁଇଁ କାଣା ତୋତେ ଯେନ୍ ଉଡ଼ିକିରି ଦେଖାମି କି କାଣା? ଶୁନ୍, ଶୁନ୍, ହଁ। ମୋର୍ ଶାଲୀ କାଏଁ କହେସି ଶୁନ୍। କାଁ? ତାର୍ ମନର୍ ରଜା ପରେ, ହଁ, ଧୋବ୍ ଗୁଡ଼ା ଥି ଉଡ଼ି ଉଡ଼ି କରି ଆଏବା, ତାକେ ବସବା, ଫେର୍ ଉଡ଼େ ଉଡ଼େ କରି ନେଇଯିବା। ଏ ବୁଆ ଗୋ। ଆଜକାଲି ଏନ୍ତା ଟୁକେଲ ମାନେ ଥିସନ୍ ଭାଇ, ସିରିୟସଲି ମୁଇଁ କହୁଛେଁ। ଇ ଟୁକେଲ ମାନେ ଥିସନ୍ କି କହୁଥିସନ୍, ମନର୍ ରାଜକୁମାର ଧୋବ୍ ଗୁଡ଼ା ଥି ଆଏବା, ଉଡ଼ି ଉଡ଼ି କିରି ନେବା, ମତେ ବସେଇ କିରି ନେବା ବୋଲୁଥିସନ୍। ଆଉ ବିହା ହେଲା ପରେ ପଚରାବୁ, ତୋର୍ ଗେତା କାଁ କରସି ବେଲେ, ଟ୍ରାକ୍ଟର ଚଲାସି ଗୋ ବୋଲୁଛନ୍। ତାକର୍ ମନର୍ ରଜା ମାନେ ଟ୍ରାକ୍ଟର ଚଲଉଛନ୍ କି ରାଜା। ଆରେ ତୁଇ ମତେ କହୁଛୁ ମୋର୍ ଶାଲୀ ମନର୍ ରଜା ହେବା, ତୋର୍ ଶାଲୀ କେ ଭଲ୍ କରି ଟିକେ ରଜା ଆସୁ ନାଇଁ ଆସୁ, କେନ୍ ରେଜା ଫେଜା ଟେ ସେଟିଂ ହେବା ତାର୍ ସାଙ୍ଗେ। ହଁ ଯେ, ମୋର୍ ଶାଲୀ ତୋତେ ଦେଖଲେ ବିହା ନି ହୁଏ ବୋ। ନାଇଁ ହୋ, ମୁଇଁ ବି ହେନ୍ତା ନାଇଁ, ମୋର୍ ବି ଗୁଟେ ଅଛେ ନା ସେ କ୍ୟାଟାଗୋରୀ ଦେଖିକିରି ବିହା ହେସି ନା ବୋ। ବେଲେ ଶୁନ୍ ତ, ହଁ। ମୋର୍ ହିସାବେ ଆମେରିକା ଯାଇଥିଲୁ ତ ଇଂଲିଶ ଫିଂଲିଶ ଟିକେ ଭଲସେ ଜାନିଥିବୁ। Yes. ହେଁ? No. ହେଁ? ୟେସ୍ ଆଉ ନୋ ବେଲେ? ଭାଇ, ଇଂଲିଶ ଜାନସି ବୋଲି ତ ୟେସ୍ ନୋ କହୁଛେଁ ବେ। ଇଂଲିଶ ଜାନସି ମୁଇଁ। ବେଲେ ଶୁନ୍ ତ, ହଁ। ମୁଇଁ ସମ୍ବଲପୁରୀ ଥି ଗାନାଟେ ଗାଇବି, ତୁଇ ସେଟାକେ ଇଂଲିଶ ଥି ଗାଇବୁ। ତୁଇ ସମ୍ବଲପୁରୀ ଥି ଗାଇବୁ? ହଁ। ଗା, ତୁଇ ଗା, ଗାଇ ଦେଖ, ବେଲେ ଗାଇ ଦେଖମା ଆମେ ବି ଇଂଲିଶ ଥି। ଇଂଲିଶ କାଣା, ଇଂଲିଶ ତ ମୁଇଁ ଏନ୍ତା, ଲୋକ୍ ତ ଇଂଲିଶ କହେସନ୍, ମୁଇଁ ତ ଇଂଲିଶ ପିଇ ଦେସି ରେ। କାଣା ଭାବୁଛୁ? ଶୁନ୍, ଶୁନ୍, ଶୁନ୍। ହଁ। ଗାଉଛେଁ ହେଲା। ତୁଇ ଗାଇବାର ପୂର୍ବରୁ ମୁଇଁ ଗୁଟେ ଜିନିଷଟେ କହେମି। ହଁ। ହଁ, I love you, ହେଲା। କେତେ ଭଲ ପାଏବା ମତେ ଯେ, ମୋର୍ ଦିଲ୍ ପୁରା ଫେଫଡ଼ା ହେଇଗଲାନ ଲେଖା ଲାଗୁଛେ। ସମ୍ବଲପୁରୀ ଥି ଗାଇବୁ, ମୁଇଁ ଇଂଲିଶ ଥି ଗାଇମି। ହଁ। ଚାଲ୍। ଏ ରସବତୀ ବିଲାସ, ଆହା! ଏ ରସବତୀ ବିଲାସ, ଆହା! ଧରେଇ ଦେଲ ତୁମେ ଦେଶୀ ଗିଲାସ, ରସବତୀ ବିଲାସ। ଆହା! ଆହା! ଇଂଲିଶ ଥି ଗା। ଏତ୍କି ଥିଲା ଖାଲି? ହଁ। ଏତ୍କି ଲାଗି ତୁଇ ଗୁଟେ ଗାଉଥିଲୁ କାଁ ବୋ ଇଟା? ସେ ବିଚରା ବି ଭାବୁଥିବା କାଣା ଗାଲା, ମୁଇଁ ଏତେ ବେଲେ ବଜଉଥିଲି, ଆରମ୍ଭ କରୁନ୍ କରୁନ୍ ବନ୍ଦ ହେଇଗଲା ବୋଲୁଥିବା। ରସବତୀ ବିଲାସକେ ଇଂଲିଶ ଥି ଗାଇମି। ହଁ। Hey, juice light Bilas, hey, juice light Bilas, juice light Bilas, hey, juice light Bilas. You are catching me with local Gilas, juice light Bilas, juice light ବିଲାସ। ନା ଭାଇ, ଇଟା ଫେର୍ କେନ୍ତା ଇଂଲିଶ ହେ ବୋ? ତୁଇ ନାଇଁ ବୁଝି ପାରଲୁ କାଁ? ନାଇଁ। ତୋର ମୁଡ୍ ଉପରୁ ପଲେଇଥିବା। ହଁ, ତତେ ବୁଝାବୁ ବେଲେ ତ। ଦେଖ, ତୁଇ କହେଲୁ ରସବତୀ ବିଲାସ। ହଁ। ମୁଇଁ କହେଲି ଜୁସ୍ ଲାଇଟ୍ ବିଲାସ। ଜୁସ୍ ବେଲେ ରସ, ହଁ। ଲାଇଟ୍ ବେଲେ ବତୀ। ହଁ। ଆର୍ ବିଲାସକେ କାଣା କହେ, ଲାସ କହେମି। ତ ବିଲାସ ବଏଲି, ଆର୍ କେଚିଂ ମି ୱିଥ୍ ଲୋକାଲ ଗିଲାସ ବଏଲି ବେଲେ ତୁଇ ଧରେଇ ଦେଲୁ ଧନ, ଦେଶୀ କାଏଁ ଯେ? ଦେଶୀକେ ଲୋକାଲ ବଏଲି, ଆର୍ କାଣା ଗିଲାସକେ ବାଲ୍ଟି ନ କହେମି କାଏଁ? ମୁଇଁ ଇଂଲିଶ ଥି ଠିକ୍ କହିଛେଁ, ଦେଖବୁ ବେଲେ ଗୁଟେ କଥା। ବେଲେ ଶୁନ୍ ତ। ହଁ। ଇଂଲିଶ ଥି ପଦେ ଉଡ଼ା ତ ଶୁନମା। ଇଂଲିଶ ଶୁନବୁ? ହଁ। ଅଟକାବୁ ରେ ମତେ। ଓକେ। ମୁଇଁ କାଣା ଇଂଲିଶ ଟିକେ କେତନି ଜାନି ପାରସି ତ। ଆରମ୍ଭ କରିଦେଲେ ମୁଇଁ ବନ୍ଦ କରବାର କେ ପଡ଼ସି ଡାଇରେକ୍ଟ। ଠିକ୍ ହେ, ଦେଖମା। Everybody doing it, nobody can the back and the front and the Mahendra Singh Dhoni is the ଖାଲି ସମାନ and the Thums Up like Coca-Cola is the dead all, but mental is the main plus in the supervision of the overbridge, flyover and the ରେଣ୍ଟି ଡୁଲି। ହଁ, ବୁଝିଲି ବୋ, ବୁଝିଲି। ବୁଝିଲୁ ନା? ବୁଝିଲି। ଏକ ନମ୍ବର, ବଢ଼ିଆ ଇଂଲିଶ କହୁଛୁ, ମସ୍ତ। ବୁଝିଛୁ? ଏକ ନମ୍ବର, ମୁଇଁ ବୁଝିଲି। ବେଟା, ମୁଇଁ ନାଇଁ ବୁଝି, କେନ୍ତା ବୁଝିଛି ବୁଝିଛେଁ। ତୁଇ ଯଦି ବୁଝିଛୁ ବୋଲେ ତତେ ଗୁଡ୍ ନାଇଟ୍ ହେ ଭାଇ, ମୁଇଁ କାଁ କରି ପାରମି? ଗୁଡ୍ ନାଇଟ୍ ତତେ, ହେଲା। ଶୁନ୍ ତ, ଗୁଡ୍ ମର୍ଣ୍ଣିଂ। ଆରେ, ହାପି ନ୍ୟୁ ଇୟର, ଯା। ଠିକ୍ ଅଛି, ବେଲେ ଏକ ନମ୍ବର, ମୋର୍ ଶାଲୀ ସାଙ୍ଗେ କଥା ଲାଗିଦେବି, ହେଲା। ଶାଲୀ ସାଙ୍ଗେ ତୁଇ କଥା ଲାଗ। ଆକ୍ଚୁଆଲି ତୋର ଟ୍ୟାଲେଣ୍ଟ ଅଛେ, ବୁଝିଲୁ କି? ତୋର ଟ୍ୟାଲେଣ୍ଟ ଦେଖିକିରି ଆକ୍ଚୁଆଲି ମୋର୍ ଶାଲୀ ତତେ ବିହା ହେବା। ଟ୍ୟାଲେଣ୍ଟ ତ ଭରିଛେ। ଟ୍ୟାଲେଣ୍ଟ ଏନ୍ତା ଅଛେ ଯେ ମୁଇଁ ଗୁଡ଼ା ଖାଇ ପାରସି, ଜାନିଛୁ? ହଁ। ଗୁଡ଼ା ଖାଇ ପାରସି। ବେଲେ ଠିକ୍ ଅଛେ, ମୁଇଁ ବାହାରଲି। ହଁ, ବାହାରୁ। ବାହାରଲି ବୋଲତେ, ମତେ ଯେ ବାହାରି କରି 32 ବରଷ ହେଲାନ। ଆଚ୍ଛା, ଶୁନ ତ, ମୋର୍ ଭାଇ ମାନକର୍ ଲଗେ ମୁଇଁ ଦୁଇ ଚାର୍ ପଦ୍ କଥା କହେମି। ତାରପରେ ନାଇଁ, ମତେ ମୋର୍ ସେ ସୁଜିତ ଭଞ୍ଜା ନାଇଁ କେଁ, ସ୍ପେଶାଲ ଗୁଟେ ଡିମାଣ୍ଡ କରିଛେ କି, ମାମୁଁ ତୁମେ ସେ ଚଡ଼କେଇ ଦେଲ ଗାନାଟା ନାଚବ ବୋଲିଛେ। ବେଲେ ଟିକେ ପଛେ ନାଚମା ଗା, ଏଛେନକା ଆହୁରି ନାଚବାର ମାନେ ଅଛେ। ଏଛେନ୍ ନାଚ। ସେଟାକେ ତ ତାର ବରାତି ଆଇଲା ଲେଖା ଲାଗୁଛେ, ଏଛେନ୍ ନାଚ, ଏଛେନ୍ ନାଚ ବୋଲୁଛେ। ମୁଇଁ ତତେ ଗୁଟେ କଥା କହି ଦଉଛେଁ, ନାଚବାର ପୂର୍ବରୁ ସିରିୟସ କଥାଟିଏ।